ଜ୍ଞାନ ତମକେ କହେବାର୍ କେ ଆସିଛେଁ। ହଁ। ମୁଇଁ ତମକେ ଯେନ୍ ଜ୍ଞାନ ଦେବାର୍ କେ ଆସିଛେଁ। ହଁ, ହଁ। ସେଟା ତମର ଆର୍ ମୋର୍ ଛଡ଼ା କିଏ ଶ୍ରବଣ ନାଇଁ କରବେ ବୋଲିକରି ସ୍ୱର୍ଗ, ମର୍ତ୍ତ୍ୟ, ପାତାଲ ତିନି ପୁର ଲୋକଙ୍କୁ ମୁଇଁ ନିଦ୍ରାରେ ରଖିଦେଇଛେଁ। ବେଲେ କି? ଏନ୍ତା କି ନିଶାଚର ପ୍ରାଣୀମାନେ ମଧ୍ୟ ନିଦ୍ରାରେ ଅଛନ୍। ବେଲେ କେହି ନି ଚେତେ ଗୋ? ନାଇଁ, ନାଇଁ, ଜଣେ ନ ଚେତିଛନ୍। କିଏ ଚେତିଛନ୍? ଜଣେ ନ ଚେତିଛନ୍। କିଏ ଗୋ? ଆର୍ ଦୂତୀକୁ ଛାଡ଼ିଣ ସର୍ବେ ଅଚେତନ ସଜନୀ, ମୋର ସଜନୀ, ମୋର ସଜନୀ, ମୋର ସଜନୀ, ମୋର ଗୁମାନୀ। ଶତ କୀଟ ପତଙ୍ଗ ସହିତେ ଗୋ ସଜନୀ। ହାୟ ରେ ଭଗବାନ, ମୁଇଁ କେତେ ଅଭାଗିନୀଟେ। ସେ ପ୍ରଭୁ ଶ୍ରୀକୃଷ୍ଣ ଆଇଛନ୍, ଆର୍ ମୁଇଁ ତାହାକୁ ଚିହ୍ନି ନାଇଁ ପାରବାର୍। ଚୋର୍ ଗୁଟେ ଆଇଛନ୍ ବୋଲି କରି ମୁଇଁ କେତେ କଥା କହି ଦଉଛେଁ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ହେ କରୁଣା ସାଗର ହରି, ହଁ, ହଁ। ଦୀନବନ୍ଧୁ ଦୈତାରୀ, ହଁ, ହଁ। କୃଷ୍ଣ କେଶବ ହରି, ହଁ, ହଁ। ଆଜ୍ ମୁଇଁ ତମକେ ଦେଖିକରି, ମୁଇଁ ମୋର୍ ପାଖେ ପାଇକରି ମୁଇଁ ଧନ୍ୟ ହେଇଯାଇଛେଁ। ଏ ନାରୀ ଜନମରୁ ମୁଇଁ ଧନ୍ୟ ହେଇଯାଇଛେଁ। ଧନ୍ୟ ହୋଇଗଲା ଆଜି ଏ ମୋର ନାରୀ ଜନମ। ଧନ୍ୟ ହୋଇଗଲା ଆଜି ଏ ମୋର ନାରୀ ଜନମ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଆଜ୍ କେତେ ନି ପୁଣ୍ୟ କରିଛନ୍ ଇ ଗ୍ରାମବାସୀମାନେ। ଆହା, ଆଜ୍ କେତେ ନି ପୁଣ୍ୟ କରିଛନ୍ ଇ ଗ୍ରାମବାସୀମାନେ, ଯେ କି ରାଧାକୃଷ୍ଣ ପ୍ରେମ ଭାବକେ ଶ୍ରବଣ କରବେ। କେତେ ପୁଣ୍ୟ କରିଛନ୍ତି ଏ ଗ୍ରାମବାସୀ ଗଣ। ଦୀନବନ୍ଧୁ ଗ୍ରାମବାସୀ ଗଣ, ରାଧାକୃଷ୍ଣ ପ୍ରେମ ଭାବ କରିବେ ଶ୍ରବଣ। କରୁଣା ସାଗର ହରି ମୋର ସନ୍ଦେହ କର ମୋଚନ। ପଚାରିବା ପ୍ରଶ୍ନ ଗୋଟିକ, ପଚାରିବା ପ୍ରଶ୍ନ ମୋର। ପଚାରିବା ପ୍ରଶ୍ନ ମୋର, ସନ୍ଦେହ କର ମୋଚନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ପଚରାମି, ଇଟା ମତେ ପ୍ରଶ୍ନ କରୁଛନ୍ ବୋଲି କରି ନାଇଁ ଭାବ। ମୁଇଁ ତମରନୁ କିଛି ଜ୍ଞାନ ଭିକ୍ଷା ମାଗୁଛେଁ, କିଛି ଜ୍ଞାନ ଭିକ୍ଷା ମାଗୁଛେଁ। ପିତାଙ୍କୁ କହିଲା କର୍ମ ଅଟେ ଭଗବାନ, କର୍ମ ଅଟେ ଭଗବାନ, ଅନ୍ୟଥା ନୁହଇ କେବେ ଶ୍ରୀମୁଖ ବଚନ। ହେ ପ୍ରଭୁ, ତୁମେ ଦିନେ କାଣା କହିଛ ତମର ବାପାକେ ଜାଣିଛ? ଭକ୍ତ ତ କର୍ମ ପଦେ ସେବ। ହଁ, ହଁ। କର୍ମ ହୋ ନାହିଁ ଅନ୍ୟ ଦେବ। ହଁ, ହଁ। କର୍ମ ହିଁ ଭଗବାନ ବୋଲିକରି କହିଛ। ସତେ କେଁ? ଅଲଗା କାହାକେ କହିଥିଲେ ଆମେ ବିଶ୍ୱାସ ନାଇଁ କରିଥିତୁ। ହଁ। ଯେହେତୁ ତମର ବାପାକେ କହିଛ, ହଁ, ହଁ। ବିଶ୍ୱାସ କରସୁଁ ଗୋ। ସତେ କେଁ? ପିତାଙ୍କୁ କହିଲା କର୍ମ ଅଟେ ଭଗବାନ, କର୍ମ ଅଟେ ଭଗବାନ, ଅନ୍ୟଥା ନୁହଇ କେବେ ଶ୍ରୀମୁଖ ବଚନ। ନାରୀଙ୍କର ପତି ଗୁରୁ ପତି ନାରାୟଣ, ଦୀନ ବନ୍ଧୁ ପତି ନାରାୟଣ। ନାରୀଙ୍କର ଗୃହ କର୍ମ ମହତ ବିଧାନ, ନାରୀଙ୍କର ଗୃହ କର୍ମ ମହତ ବିଧାନ। ଗୃହେଷୁ କର୍ମ ଆଚରି ତରି ପାରିବ କି ନାରୀ? ଗୃହେଷୁ କର୍ମ ଆଚରି ତରି ପାରିବ କି ନାରୀ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ରାମ ବୋଲେ କହ ମତେ ହେ ପ୍ରଭୁ ଜଗମୋହନ। ଦୀନ ବନ୍ଧୁ ହେ କୃପା ସିନ୍ଧୁ ହେ ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନ ବନ୍ଧୁ ହେ କୃପା ସିନ୍ଧୁ ହେ ଭକ୍ତ ବନ୍ଧୁ ଭକତ ପ୍ରାଣ। ହେ ପ୍ରଭୁ, ମୁଇଁ ଯେନ୍ ମୋର୍ ଶାଶୁ ଶ୍ୱଶୁରର୍ ସେବା କରୁଛେଁ, ମୋର୍ ସ୍ୱାମୀର୍ ସେବା କରୁଛେଁ, ମୋର୍ ଛୁଆ ପୁତାର୍ ସେବା କରୁଛେଁ, ଏଥିରେ ମୁଇଁ ନିର୍ବାଣ ଲାଭ କରି ପାରମି କେଁ? ଜନ୍ମ ମୃତ୍ୟୁ ଚକ୍ରରୁ ବାହାରି ଯାଇ ପାରମି କେଁ? ହେଁ? ମୁଇଁ ଗୃହର ସୁଲକ୍ଷଣୀ ହେଇକରି ଯେନ୍ ରହୁଛେଁ, ଗୃହର ନୀତି କର୍ମ କରୁଛେଁ, ଏଥିରେ ନିର୍ବାଣ ଲାଭ କରି ପାରମି କେଁ? ମୁକ୍ତି ଚକ୍ରରୁ ବାହାରି ଯାଇ ପାରମି କେଁ? ମୁଇଁ ତ ଗୁଟେ ନାରୀ, କେତେବେଲେ ଆର୍ ସେ ପ୍ରଭୁକେ ମାନି ପାରୁଛେଁ? ସବୁବେଲେ ଗୃହର କର୍ମରେ ଲୀନ ହଉଛେଁ, ବେଲେ ମୁଇଁ କାଣା କରମି ଯେ ସେ ଭଗବାନକେ ଭେଟି ପାରମି? ଇଟା ମତେ ଟିକେ ବୁଝେଇ କରି କହିଦେବ ପ୍ରଭୁ। ସଖା ହୋ, ମାଇଁ ଘରେ ବହୁତ ସୁନ୍ଦର ପ୍ରଶ୍ନଟେ ପଚରାଇଛନ୍। କେନେ ଜାନିଛ? ମୁଇଁ ତ ହଉଛେ ଗୁଟେ ନାରୀ, ମୁଇଁ ଆର୍ କେତେବେଲେ ସମୟ ପାଇମି ଯେ ସେ ପ୍ରଭୁଙ୍କର ନାମ ଗୁଣାନୁବାଦନ କରମି? ମୁଇଁ ତ ସଦା ସର୍ବଦା ମୋର୍ ଗୃହର କାର୍ଯ୍ୟରେ ଲୀନ ହେଇକରି ଅଛେଁ, ମୋର୍ ସ୍ୱାମୀର ସେବା କରୁଛେଁ, ମୋର୍ ସ୍ୱାମୀକେ ପତି ପରମେଶ୍ୱର ବୋଲି ମାନୁଛେଁ, ମୋର୍ ଶାଶୁ ଶ୍ୱଶୁରର ସେବା କରୁଛେଁ, ମୋର୍ ଛୁଆ ପିଲାକେ ଅତି ଉତ୍ତମ କରି ରାନ୍ଧି ବାଢ଼ି କରି ଖାଇବାର୍କେ ଦଉଛେଁ। ତ ମୁଇଁ ଆର୍ କେତେବେଲେ ସମୟ ପାଉଛେଁ ଯେ ସେ ଭଗବାନଙ୍କର ନାମ ଗୁଣାନୁବାଦନ କରମି? ତାହେଲେ ମତେ ଏଇ କଥାଟା ବୁଝେଇ କରି କହ, ମୁଇଁ କାଣା କଲେ, କେନ୍ତା କଲେ ସେ ପ୍ରଭୁଙ୍କୁ ପାଇ ପାରମି, ଜନ୍ମ ମୃତ୍ୟୁ ଚକ୍ରରୁ ବାହାରି ଯାଇ ପାରମି? ଏଇ କଥାଟା ମତେ ବୁଝେଇ କରି କହ ବୋଲୁଛନ୍। ନାରୀ ଜନ୍ମରୁ କେନ୍ତେ କରି ମୁକ୍ତି ପାଇ ଯାଇ ପାରମି, ଏଇ କଥାଟା ଟିକେ ମତେ ବୁଝେଇ କରି କହ ବୋଲୁଛନ୍। ସଖା, ମତେ ଆଜି ବହୁତ ଖୁସି ଲାଗଲା, କାହେଲା ଜାନିଛ? ଇଟା ଏକଲା ତାକର୍ ଲାଗି ନାଇଁ ପଚରାବାର୍। ଇନେ ଯେତ୍କି ଭି ମୋର୍ ମା ଭଉଣୀ ମାନେ ଅଛନ୍, ତାଙ୍କର୍ ଲାଗି ପ୍ରଶ୍ନଟେ ପଚରାଇଛନ୍ ସଖା। ସଖା, କେନ୍ତା କର୍ମା? କହିଦେମା ନାଇଁ କେଁ? ହେନ୍ତା କେଁ? କହିଦେମା ନାଇଁ କେଁ? ମାଇଁ ଘରକୁ କହ ଟିକେ ଶୁଣୁଥିବେ। ଆଗୋ ଅନେକ ଜନ୍ମର କର୍ମ ଫଳ ନେଇ ଧନରେ ମନୁଷ୍ୟ ଜନମ ପାଇ ଉଡ଼ା ବୁଡ଼ା ଚଳ ଚଳ ମଧ୍ୟରେ ଗୋ, ଧନରେ ଜନମ ଶ୍ରେଷ୍ଠ ହୋଇ। ଆଗୋ ଦୁର୍ଲଭ ଅଟଇ ମନୁଷ୍ୟ ଶରୀର ଗୋ, ମାଇ ଗୋ ନର୍କ ନିସ୍ତାରଣ ଦ୍ୱାର। ମୁକ୍ତି ମାର୍ଗ ଦିଶେ ମନୁଷ୍ୟ ଶରୀରେ ଗୋ। ମାଇ ଗୋ ଘେନି ପୂର୍ବ କର୍ମ ଫଳ। ମାଇ ଗୋ, ହଁ ଗୋ। ତମେ ଗୁଟେ ଜନ୍ମ ନେଇଛ ବୋଲିକରି ନାଇଁ ଭାବ। ହଁ, ହଁ। ତମେ ଅନେକ ଜନ୍ମ ଲାଭ କରିଛ। ସତେ କେଁ? କେନ୍ ଜନ୍ମରେ ବୃକ୍ଷ ହେଇଛ, କେନ୍ ଜନ୍ମରେ ପଶୁ ପକ୍ଷୀ ହେଇକରି ଜନ୍ମ ଗ୍ରହଣ କରିଛ। ହଁ ଗୋ। ଆମେ ମାନେ ସମସ୍ତେ ବହୁତ ଗୁଡ଼େ ଜନ୍ମ ଲାଭ କରିଛୁ। ସେ ଜନ୍ମ ମାନଙ୍କରେ ଯେନ୍ ଆମେ ଭଲ୍ କର୍ମ କରିଛୁଁ, ସେ କର୍ମ ଫଳ ମାନେ ଗଚ୍ଛିତ ହେଇକରି ଥିସି। ଯେତେବେଲେ ମନୁଷ୍ୟ ଶରୀର ପାଇବାର ଏତ୍କି କର୍ମ ଫଳ ଗଚ୍ଛିତ ହେଇଯାଏସି, ସେତେବେଲେ ଯେ କରି ଆମେ ମାନେ ସମସ୍ତେ ଗୁଟେ ଗୁଟେ ମାନବ ଶରୀର ଧାରଣ କରିଛୁ। ହେନ୍ତା କେଁ ଗୋ? ଉଡ଼ା ବୁଡ଼ା ଚଲ ଅଚଲ, ଇ ଚାରିଖାନି ଜୀବ ମଧ୍ୟରେ ଶ୍ରେଷ୍ଠ ଜୀବ ବା ଶ୍ରେଷ୍ଠ ଜନ୍ମ ହଉଛେ ମନୁଷ୍ୟ ଜନ୍ମ। ଉଡ଼ା ବେଲେ କାଣା ଜାନିଛ ସୁନା? କାଣା ଗୋ ଧନ? ଯେନ୍ ମାନେ ଆକାଶ ମାର୍ଗରେ ଉଡ଼ସନ୍, କୀଟ ପତଙ୍ଗ ପକ୍ଷୀ, ତାଙ୍କୁ ବୁଝାସି ଗୋ ସୁନା। ହେନ୍ତା କେଁ? ବୁଡ଼ା ବେଲେ କାଣା ଜାନିଛ? କାଣା ଗୋ? ଯେନ୍ ମାନେ ଜଳ ମଧ୍ୟରେ ବୁଡ଼ି କରି ରହେସନ୍, ଯେନ୍ତା କି ସରୀସୃପ ବେଙ୍ଗ, ତାଙ୍କୁ ବୁଝାସି। ହେନ୍ତା କେଁ? ଚଲ୍ ବେଲେ କାଣା ଜାନିଛ ସୁନା? ନାଇଁ ଗୋ। ଇ ପୃଥିବୀ ପୃଷ୍ଠରେ ଯେତେ ବି ଜୀବଜନ୍ତୁ ଆମେ ମାନବ ମାନେ ଚଳପ୍ରଚଳ କରୁଛୁଁ, ତାଙ୍କୁ ବୁଝାସି ଗୋ ସୁନା। ହେନ୍ତା କେଁ ଗୋ? ଆର୍ ଅଚଲ୍ ବେଲେ ଇ ଚତୁଃପାର୍ଶ୍ୱରେ ଦେଖି ପାରୁଥିବ, ଇ ବୃକ୍ଷଲତା ମାନଙ୍କୁ ବୁଝାସି ଗୋ। ହେନ୍ତା କେଁ? ସେଥିର୍ ଲାଗି ଭାଗବତରେ ଗୁଟେ ପଦ ଅଛେ। କାଁ ବୋଲିକରି? ଅନେକ ଜନ୍ମ ପୁଣ୍ୟ ଫଳେ ମନୁଷ୍ୟ ଜନ୍ମ ରବି ତଳେ, ଦୁର୍ଲଭ ମନୁଷ୍ୟ ଶରୀର, ଆରେ ନରକ ନିସ୍ତାରଣ ଦ୍ୱାର ବେଲା। ଇ ମନୁଷ୍ୟ ଶରୀର ଅତି ଦୁର୍ଲଭ। ଯେତେ ଦୁଃଖ କଷ୍ଟ ଯନ୍ତ୍ରଣା ପାଇଲେ ବି ସବୁକେ ସହି କରି ରହିବାର କେ ପଡ଼ସି। ହଁ ଗୋ। ସେଥିର୍ ଲାଗି କାଣା କୁହାଯାଏ ଜାନିଛ? କାଣା କୁହାଯାଏ? ଆରେ ଧନ୍ୟ ଧରିତ୍ରୀ ମଣ୍ଡନା। ଧନ୍ୟ ଧରିତ୍ରୀ ମଣ୍ଡନା। ଧନ୍ୟ ଧରିତ୍ରୀ ମଣ୍ଡନା। ସଖା ହୋ, ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା। ଆ କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଆ କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ, ହଁ ଗୋ। ଧନ୍ୟ ଧରିତ୍ରୀ ମଣ୍ଡନା ବେଲେ ଇ ମାଟି ମାର୍ ଉପରେ ଯେତ୍କି ଭି ଇ ମୋର୍ ମା ବହେନ୍ ମାନେ ମଣ୍ଡନ କରି କରି ଅଛନ୍, ତାଙ୍କୁ ବୁଝାସି। ହେନ୍ତା କେଁ? ହଏ, ହଏ। ଦି କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ନାରୀ ମାନଙ୍କର ଦୁଇଟା ଲୟ ଥିସି ଗୋ। କାଏଁ କାଏଁ ଲୟ ଥିସି ଗୋ? ଗୁଟେ ହେଲା ପିତୃଲୟ, ଆଉ ଗୁଟେ ହେଲା ଶ୍ୱଶୁର ଲୟ। ପିତୃଲୟ ବେଲେ ନିଜର ମା ଘରକେ ବୁଝାସି, ଶ୍ୱଶୁର ଲୟ ବେଲେ ନିଜର ଶାଶ ଘରକେ ବୁଝାସି। ହଁ ଗୋ। ଗୁଟେ ନାରୀକେ ଦୁହି କୁଲର ହିତ କର୍ମ କରବାର ଲାଗି ବୋଲି କରି ଖାଲି ଭାତ ରାନ୍ଧି ବାଢ଼ି ଦେଲେ ନାଇଁ ହୁଏ ନା ସଖା। ଏଛିନି ଯଦି ତମେ ତମର ମା ଘରେ ଅଛ, ବାପା କାଁ ବୋଲବେ ଜାନିଛ? ଦେଖ ମା, ତୁଇ କଲେଜ ପାଠ ପଢ଼ି ଯାଉଛୁ, ମୋର ମନା ନେଇ, କିନ୍ତୁ ବାଟେ ଯିବୁ ଆର୍ ବାଟେ ଆଇବୁ, ମୋର୍ ଇ ମୁଡ଼କେ ତଲ୍ ନାଇଁ କରବୁ ବୋଲବେ। ସେନର୍ ଇଜ୍ଜତ ମହତ୍ ମାନ ସମ୍ମାନ ବଞ୍ଚେଇ କରି ରଖଲା। ହଁ ଗୋ। ତାରପରେ ଯେତେବେଲେ ସେ ଝିଅ ବଡ଼ ହେଇକରି ନିଜର ଶାଶ ଶ୍ୱଶୁର ଘରକେ ଖଟି ଯିବା, ସେତେବେଲେ କେନ୍ତା ହେସି ଫେର୍ ଜାନିଛ? କେନ୍ତା ହେସି ଗୋ? ନିଜର ଶାଶ ଶ୍ୱଶୁର କାଁ ବୋଲବେ ସଖା ଜାନିଛ? ଏ ମା, ତୁଇ ଆମର୍ ଘରର୍ ବହ ଆଉ ଇ ଗାଁନେ ମୋର୍ ଇଜ୍ଜତ ମହତ୍ ଟିକେ ଅଛେ। କେନ୍ ଯଦି ବୟୋଜ୍ୟେଷ୍ଠ ଲୋକମାନଙ୍କୁ ଦେଖବୁ, ନିଜର ବାପ ସମାନ ଲୋକମାନଙ୍କୁ ଦେଖବୁ ବେଲେ ମୁଡ଼ିଆଟେ ମାରବୁ, ପାଏନ୍ ଗଡ଼େଇ ଦେବୁ ଯେ ନାଇଁ ରେ, ସେ ଅମକାର ବହର୍ ଚାଲି ଚଲନ ଭଲ୍, ବହୁତ ବଢ଼ିଆ ଝିଅଟେ ବୋଲବେ। ମାରଲା ବୋଲବେ। ଆଏ କିନି ସଖା? ଦୁଇ କୁଲର ହିତ କର୍ମ କରବାର ଲାଗି ବୋଲିକରି ଆଜି ଗୁଟେ ନାରୀକେ ଦୁହିତା ବୋଲି କୁହାହେଲା। ଆଏ କି ନି ସଖା? ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା, ଜନ୍ମ ସିନା, ଜନ୍ମ ସିନା। ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇଁ ଗୋ। ହଁ ଗୋ। ଆଜକାଲି କେନ୍ତା ହଉଛେ ଜାନିଛ ସୁନା? କେନ୍ତା ହଉଛେ ଗୋ? କେନେ ଯଦି ପିଲା ଗୁଟେ ବିହା ହେବା ବେଲେ, ତୁଇ କେନ୍ ଗାନେ ବିହା ହଉଛୁ ବେଲେ, କାଁ ବଲବା ଗୋ ମା ମାନେ? ମୁଇଁ ସେ ଅମକା ଗାନେ ବିହା ହଉଛେଁ, ବଲସି କି ନି? କିନ୍ତୁ ଗୁଟେ ନାରୀକେ ପଚରାବ, ତୁଇ କେନ୍ ଗାନେ ବିହା ହେବୁ ବେଲେ କାଁ ବଲବା ଜାନିଛ ସଖା? ମୁଇଁ ସେ ଅମକା ଗାଁକେ ଖଟି ଯିମି ଗୋ ମାଉସୀ କି ବଡ଼େଇ ବଲବା। ଆଏ କି ନି? ଖଟି ଯାଉଛେଁ ବଲସନ୍ କି ନି? ବଲସ କି ନି ଗୋ? ଏଁ? ଖଟି ଯାଉଛେଁ, ବିହା ହଉଛେଁ ନାଇଁ ବଲ। ଖଟି ଯାଉଛେଁ ବଲସନ୍। ଖଟି ଯାଉଛେଁ କାଁ ହେଲା ଯେ ବଲସନ୍? କାଁ ହେଲା ଯେ କହେସନ୍? ପୂର୍ବ ଜନ୍ମରେ ତମେ ତମର ମାତା ପିତା, ତମର ଶାଶ ଶଶୁର, ତମର ସ୍ୱାମୀ, ତମର ଛୁଆ ପିଲାର କିଛି ଋଣ ଲାଗିଥିଲ ବୋଲି କରି ଇ ଜନ୍ମରେ ତମେ ନାରୀ ହେଇକରି ଜନ୍ମ ହେଇଛ, ଆର୍ ତାକର୍ ନିକେ ତମର ଋଣ ଛୁଟି ଯାଉଛ ସେଟା। ହେନ୍ତା କେଁ? ଆନିଥିଲ କମତଲ ମୂଲ କରି ଯେ। ଆଏ କି ନି ସଖା? ତାର୍ ପରେ ଆର୍ ଗୁଟେ କଥା କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଜକାଲିର ଜମାନାରେ ଯଦି କାହାର ଘରେ ଝିଅଟେ ଜନ୍ମ ହେଇଗଲା ବେଲେ ସଖା, ଆର୍ ମୁହଁକେ ଦେଖି ପାରବ? କୁହୁଲି କୁହୁଲି ଜଲୁଛେ ନିଆଁ ବଲବା। ଆଗ କାଣାଟେ ହେଲା ବେଲେ, ଛାଡ଼, ତା କଥା ନେ। ମୋର୍ ଜୀବନ ବାଧି ଯାଉଛେ ପରେ। ମୋର୍ ବହକେ ଆୟୁର୍ବେଦିକ ହସ୍ପିଟାଲ 10 ଥର ଟ୍ରିଟମେଣ୍ଟ କଲି। ନା ଗୋ ବଡ଼ମା, 10 ଥର ଟ୍ରିଟମେଣ୍ଟ କଲି। ହେ ହସ୍ପିଟାଲ ଭି କେତେ ଚେକଅପ୍ ମାନେ କରାଲି। ତଥାପି ବି ନାତିର ମୁହଁ ଟିକେ ଦେଖିକରି ମରମି ବୋଲୁଛେ ଯେ କେଭେ ସମ୍ଭବ ହେଇ ନାଇଁ ପାରୁଛେ ବୋଲି। ଆଏ କି ନି ଗୋ ମା ମାନେ? ଆର୍ ବାବୁଟେ ଅକସ୍ମାତ ହେଇଗଲା। ହଁ ଗୋ। ସଖା, କେତେ ପ୍ରକାର କେନେ ନାଇଁ ସେ ଅମକା ଡଣ ଭଲ୍ ଲାଗ୍ସି, ହେଟା ଧରି କରି ଆନମା। ଯେତେ ପଇସା ଦେଲେ ମୁଇଁ ଦେମି। ଆରେ ମୋର୍ ନାତି ହେଇଛେ। ଆର୍ ଅଜା ନାଇଁ ନାଚି ଜାନୁଥିଲେ ବି। ଆରେ ଧିକ୍ ତ ତଡ଼, ଧାଡାଗଣା ଧିକ୍ ତ ତଡ଼। ସାଇକେଲେ 10 ଥର ବସାବାର, 10 ଥର ବୁଲେଇ ଆନବା ନିଜର ନାତିକେ। ଆଏ କି ନି ସଖା? ସେଥିର୍ଲାଗି ଗୋ ସୁନା, ଆମର୍ ଇ ମନୁଷ୍ୟ ଜନ୍ମକେ ପାରି କରବାର୍ ଲାଗି ହେଲେ 84ଟା ନର୍କ ଅଛେ। କେତେଟା ଗୋ? 84ଟା ନର୍କ ଅଛେ। ହେନ୍ତା କେଁ? ଆମର୍ ଇ ମନୁଷ୍ୟ ଜନ୍ମରେ 84ଟା ନର୍କ ଅଛେ ଗୋ ମା ବାପା ମାନେ। ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ କେତେଟା ନର୍କରୁ ପାରି କରିଦେଇ ପାରବା ଜାନିଛ? କେତେଟା ଗୋ? 19ଟା ନର୍କରୁ ପାରି କରିଦେଇ ପାରବା। କେତେଟା? 19ଟା ନର୍କରୁ। ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ 19ଟା ନର୍କରୁ ପାରି କରିଦେଇ ପାରବା। ସତେ କେଁ ଗୋ? ହୁଁ। କିନ୍ତୁ ଗୁଟେ ଘରେ ଯଦି ଗୁଟେ ପୁଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ କେତେଟା ନର୍କରୁ ପାରି କରବା ଜାନିଛ ସୁନା? ମାତ୍ର ଗୁଟେ ନର୍କ। ମାତ୍ର ଗୁଟେ ନର୍କ? ମାତ୍ର ଗୁଟେ ନର୍କ। ଯାହାକେ ଛାତି ପିଟି, ମୋର୍ ପୁଅ ବାଇକ୍ ଗାଡ଼ି ବଏଲେ ବି ଘିନ୍ ଦେମି। ଏ ତୁଇ କାଣା ଘିନବୁ ରେ? ନନି ତୁଇ ସାଇକେଲେ ପଡ଼ି ଯା, ନା ହେଲେ ଚାଲି ଚାଲି ପଡ଼ି ଯା ବୋଲିଦେବ। ସେ ମାତ୍ର ଗୁଟେ ନର୍କରୁ ତମକେ ପାରି କରବା। ସେ ନର୍କର ନାମ ହଉଛେ ପୁତ ନାମକ ନର୍କ। ହେନ୍ତା କେଁ? ହଏ। ସଖା, ବାବୁ ଯଦି 10,000 ଗୁଟେ ଦଉଛେ ବେଲେ ବି କିଛି ନାଇଁ, କିନ୍ତୁ ଝିଅ ଯଦି, ଆଗୋ ମା, 10 ଟଙ୍କାଟେ ଦିଅ ଗୋ, ଆଜି କଲେଜ ଯିବାର୍ ଲାଗି ପଇସା ନାଇନ ମୋର୍ ପାଖେ ବେଲେ, ଯେତେ ପଇସା ଦେଲେ ବି ଖାଇ ନଉଛି। ଏନ୍ତା ଇଟା ପାଠ ପଢୁଛୁ, ନାଇଁ ଯା ପାଠ ପଢି, ମୋର୍ ପୁଅ ପାଠ ପଢି ଯିବା ବାଇକ୍ ଗାଡ଼ି ଥି ବସି କରି ବୋଲେ। ହେନ୍ତା କେଁ? ଆଏ କି ନି ସଖା? ଆର୍ ସେ ଝିଅ ଯେତେବେଲେ ବଡ଼ ହେଇକରି ନିଜର ଶାଶ ଶ୍ୱଶୁର ଘରକେ ଖଟି ଯାଉଛେ, ନିଜର ଶାଶ ଶ୍ୱଶୁରକେ କେତେଟା ନରକରୁ ପାରି କରିଦେଇ ପାରୁଛେ ଜାନିଛ? କେତେଟା ଗୋ? 61ଟା ନରକରୁ ପାରି କରିଦେଇ ପାରୁଛେ। 61ଟା ଗୋ? ସେ ଝିଅ ଯେତେବେଲେ ବଡ଼ ହେଇକରି ନିଜର ଶାଶ ଶ୍ୱଶୁର ଘରକେ ଯାଉଛେ, ନିଜର ଶାଶ ଶ୍ୱଶୁରକେ 61ଟା ନରକରୁ ପାରି କରିଦେଇ ପାରୁଛେ। ହଁ, ହଁ। ପହେଲା ନିଜର ମା ବାପାକେ 19ଟା ନରକରୁ ପାରି କରୁଛେ। ହଁ ଗୋ। ନାରୀର କ୍ଷମତା ଦେଖ। ହଁ, ହଁ। ତାରପରେ ଯେତେବେଲେ ଖଟି ଯାଉଛେ, ନିଜର ଶାଶ ଶ୍ୱଶୁର ଘରକେ ଯାଉଛେ, ନିଜର ଶାଶ ଶ୍ୱଶୁରକେ 61ଟା ନରକରୁ ପାରି କରୁଛେ। କିନ୍ତୁ ପୁଅ କାହିଁ ନାଇଁ ଯା, କିଛି ନାଇଁ କରେ, ଗୁଟେ ନରକରୁ ପାରି କରବା। ସେଥିର୍ ଉପରେ ବଲବା, ବୁଆ, ମୋର୍ ପୁଅ ଜନମ ହେଇଛେ, ମାଏଟ୍ ମୁଠେ ଦେବା ବେଲେ ଆମେ ମୁକ୍ତି ପାଏମୁ। ଆଜକାଲି ଟୁକେଲ ମାନେ ମାଏଟ୍ ଦେଇ ବସଲେନି, ଜାନୁଛ କି ନି? ହେନ୍ତା କେଁ? ହଏ, ନା ହୋ ସଖା, ବେଲେ ତିନିଟା ମିଶିକରି କେତେଟା ନରକ ହେଲା? 81ଟା ଗୋ। 81ଟା ତ? ହଁ। ଆର୍ ଯେନ୍ ତିନଟା ନର୍କ ରହେଲା, ସେ ପଞ୍ଚ ମହାଯଜ୍ଞ କରି କରି ଆମେ ସେ ନର୍କରୁ ମୁକ୍ତି ପାଇଯାଇ ପାରମା ଗୋ ସୁନା। ହେନ୍ତା କେଁ? ସେଥିର୍ ଲାଗି କାଣା କହେଛେ ଜାନିଛ? କାଣା ଗୋ? ଆ ପୂର୍ବ ଜନ୍ମ କର୍ମ ଫଲେ ମିଲେ ରାନୀ ମୋର ମିଲେ ଶରୀର, ଗେହ୍ଲେଇ ମିଲେ ଶରୀର। ଋଣାନୁବନ୍ଧନ ପାଇଁ ଗୋ ଏ ଖେଳ ଘର। ଆର୍ ଋଣ ଛୁଟି ନ ପାରିଲେ ମୁକ୍ତି ନ ମିଲେ, ରାନୀ ମୋର ମୁକ୍ତି ନ ମିଲେ, ଗେହ୍ଲେଇ ମୁକ୍ତି ନ ମିଲେ। ଆର୍ ଋଣ ପରିଶୋଧ ହୁଏ ନାରୀ ଜନ୍ମରେ। ଏଣୁ ଏ ନାରୀ ଜନ୍ମ ହୋଇଥାଏ ପରାଧୀନ। ଏଣୁ ଏ ନାରୀ ଜନ୍ମ ହୋଇଥାଏ ପରାଧୀନ। ଦିଶଇ ମୁକ୍ତିର ପଥ ଶ୍ରୀରାମ କରେ ଭାବନା। ଧନ୍ୟ ଧରିତ୍ରୀ ମଣ୍ଡନା। ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ହଁ ଗୋ। ପୂର୍ବ ଜନ୍ମରେ ଆମେ ମାନେ ସମସ୍ତେ ଯେନ୍ତା କର୍ମ କରିଥିମା, ହଁ, ଇ ଜନ୍ମରେ ହେନ୍ତା ଫଲ ପାଏମା। ହେନ୍ତା। ଯଦି ପୂର୍ବ ଜନ୍ମରେ ଖରାପ କର୍ମ କରିଛ, ଆର୍ ଇ ଜନ୍ମରେ ଯଦି ଭଲ୍ କର୍ମ କରୁଛ ବଏଲେ ସେ ପୂର୍ବ ଜନ୍ମରେ ଯେନ୍ ଖରାପ କର୍ମ କରିଛ, ସେଟାକେ ଭୋଗବାର୍‌କେ ପଡ଼ବା। ଆର୍ ଭଗବାନ, ମୁଇଁ ତ ସବକୁ ସାହାଯ୍ୟ କରସି, ଆର୍ ଇଟା କେନ୍ତା ଏତେ ଦୁଃଖ ଦୁର୍ଦ୍ଦଶା ପଡ଼ି ଯାଉଛେ ପ୍ରଭୁ ବଏଲେ କିନି, ପୂର୍ବ ଜନ୍ମରେ ଯେନ୍ କରିଛ ସେଟା କାହିଁ ଯିବା? ହେନ୍ତା। ଖୁଚୁଡ଼ା ପାପ। ହଁ, ହଁ। ସବୁ କମତଲ ମୂଲ ଶେତା। ନାଇଁ ଶୁନନ୍। ସେଥିର୍ ଲାଗି ଗୋ ସୁନା, ନାରୀମାନଙ୍କର ଜୀବନ ସବୁବେଲେ ପରର ଅଧୀନରେ ରହେସି। ହଁ, ହଁ। ସଖା, ଆଗୋ ଆଉ ଧବରବା, ସାବୁନ ସରି ଯାଇଛେ ଗୋ, ଦିଅ ନି ଯେ 10 ଟଙ୍କିଟେ ହେ ପଇସା ତ ତମର 1000 ଟଙ୍କା ଥୁଛେ, ସାବୁନ ଗୁଟେ ଆନମି ମାଖମି ବଲେ। ଦିନେ ମାଝି ସାବୁନ ନାଇଁ ମାଖଲେ ମରିଯିବୁ, ଯା ହେନ୍ତେ ଗାଧେଇ କରି ଆବୁ ଯାବୁ। କିନ୍ତୁ ଆଜ୍ଞା ନାଇଁ କରି ପାଞ୍ଚ ଶାଢ଼ୀ ଦେଲେ ବି କଥା ନାଇଁ ପଡ଼େ। ଆଏ କି ନି? ସାୟା ଖଣ୍ଡେ ନାଇଁ ନ ବଲେ, ସାୟା ହେଟା ଟିପି ଦାର ପିନ୍ଧବୁ। ହେନ୍ତା ବଲବେ। ନାରୀମାନଙ୍କର ଜୀବନ ସବୁବେଲେ ପରର ଅଧୀନରେ ଚଲସି ବୋଲି କରି ନାରୀମାନଙ୍କୁ